ଆମେ ବାହାରଲୁ ବିଶ୍ୱକର୍ମା ପୂଜା ଦେଖି ହୀରାକୁଦ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆପଣମାନକୁ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ଇଟା ହେଇଗଲାନ ଶୁକ୍ରବାର, ଆଉ ଆଜ୍ ହଉଛେ ବିଶ୍ୱକର୍ମା ପୂଜା। ତ ମୋର୍ ୟୁଟ୍ୟୁବ୍ ଫ୍ୟାମିଲିର ଫ୍ୟାମିଲି ମେମ୍ବର୍ସ ମାନଙ୍କୁ ମୋର୍ ତରଫରୁ ସମସ୍ତଙ୍କୁ ହ୍ୟାପି ବିଶ୍ୱକର୍ମା ପୂଜା। ଆଉ ଆମେ ଆଜ୍ ବାହାରଲୁ ବିଶ୍ୱକର୍ମା ପୂଜା ଦେଖି ହୀରାକୁଦ। ଆଉ ଏନ୍ତା ହିଁ କହିଥିତି, ଯଦି ଅଲଗା ଥରର୍ ବାଗିର୍ ହେଇଥିତା, ଭଲସେ ଯଦି ବିଶ୍ୱକର୍ମା ପୂଜା ହଉଥିତା ବେଲେ ଏନ୍ତା ବିଶ୍ୱକର୍ମା ପୂଜା ଦେଖି ଯାଉଥିତୁ। ଆଉ ହେଲେ ନି ହେବାର୍ ବିଶ୍ୱକର୍ମା ପୂଜା। ଆଉ ହେନ୍ତା କମ୍ପାନୀ ଭିତରେ ହଉଛେ, ନିଜର୍ ନିଜର୍ ଭିତରେ କରୁଛନ୍। ଆଉ କିଏ ବାହାରୁ ଦେଖି ବି ଯାଇ ନି ପାରବାର୍ ସେନକେ, କି ପ୍ରସେସନ୍ ବି ନି ହୁଏ, କିଛି ନି ହୁଏ। ହଁ, ବଜା ବାଜୁଛେ ତ। ହଁ, ଶୁନୁଛେ ଆମର୍ ନିନି। ବେଲେ ଯାଉଛୁଁ, ଟିକେ ବୁଲି ବୁଲା ଆସ୍ମୁ। ଆଉ ଆଜ୍ ହୀରାକୁଦର ଆଉ ଗୁଟେ ବହୁତ ବଢ଼ିଆ ନଜାରା ଗୁଟେ ଦେଖବେ ଆପଣମାନେ, ବହୁତ ବଢ଼ିଆ ଜାଗାଟେ ଦେଖାମି। ତ ଆପଣମାନେ ବି ଚାଲୁନ୍ ମୋର୍ ସାଙ୍ଗେ, ଦେଖବେ ଆଉ ମୁଇଁ କେନ୍‌କେ ଯାଉଛେଁ ଯେ। ଆଉ ନାନା ଘର୍ ଟିକେ ଯିମୁ, ନାନା ଘର୍ ନୁ କରି କାକା ଘର୍ କହୁନ୍ ତ, କାକା ଘର୍ ଆଉ ନାନା ମାନେ ବି ଅଛନ୍ ତ ନାନା ଘର୍ ବି, ଆଉ ସିଆଡ଼ୁ କରି ଯିମୁ ସେନ୍‌କେ। ଆଉ ଆପଣମାନେ ବି ଚାଲୁନ୍ ସାଙ୍ଗେ, ଦେଖବେ କେନ୍‌କେ ଆମେ ଯାଉଛୁଁ ଯେ। ଆଉ ବିଶ୍ୱକର୍ମା ପୂଜା ତ ନି ହେଲା, ସେଥିର୍ ଲାଗି ଯାଉଛୁଁ। ଆଉ ଅଲଗା ଦିନର୍ ବାଗିର୍ ହେଇଥିଲେ କେତେ ବଢ଼ିଆ ଯାଇଥିତୁ ଏଛେନ୍ ଦେଖି, ଆପଣମାନେ ବି କେତେ ବଢ଼ିଆ ଆଉ ଦେଖି ପକେଇଥିତେ। ହଁ, ଯିମା। ଆଉ ଦେଖି ଆସି ନି ପାରଲେ ବି ମୋର୍ ଆଡ଼ୁ ଦେଖି ପକେଇଥିତେ, ମୁଇଁ ଦେଖେଇ ଦେଇଥିତି ଆପଣମାନଙ୍କୁ। ହେଲେ କାଁ କର୍ମା, ନି ହେଇପାରେ। ଆଉ ଚାଲୁନ୍ ଫେର୍, ବାଇ ବାହାରଲୁ ଯିବାର୍ ଲାଗି। ହେନ୍ତା ପୁତଲି କେ ନେସନ୍। ଏନୁ କାହାକେ ନେବୁ? କାହାକେ? ହେ ବାବୁକେ ପରେ ନେବା। କେନ୍‌କେ ଯାଉଛୁ ଯେ ବାବୁକେ ନେବୁ? ଇଟା ନାନା ଘରକେ ପହଞ୍ଚି ଯାଇଥିଲୁ ନ। ଆର୍ ନିନିକେ ହେଟା କାଣା କାଣା ଖାଇବାର୍‌କେ ଦଉଛନ୍ ନାନା ଭିତରେ, ଆର୍ ତାର୍ ବାପା ବସିଛନ୍। ଇନୁ ବି ବାହାରି ଯିମୁ ଏଛିନି। ଏଇଟା ଦେଖୁନ୍, ପହଞ୍ଚି ଗଲୁ ଆଉ ପୁରା ନଦୀର୍ ତରାକେ। ଆର୍ ଟିକେ ଦୂରେ ଅଛୁଁ, ଆଉ ଟିକେ ପାଖ୍‌କେ ଯିମୁ ପଛେଗା। ଆଉ ଟିକେ ଇନୁ ଟିକେ ଫଟୋ ଫୁଟା ଉଠେଇ ପକାଉଁ କହେଲି, ଆଉ ଭିଡ଼ିଓ ଟିକେ କରି ପକାସି ବଏଲି। ଆଉ ସିଆଡ଼େ ଦେଖୁନ୍, ସିଆଡ଼େ ଗାଧଉଛନ୍ ବି ସମସ୍ତେ। ଆଉ ପାଏନ୍ ଏତ୍କି ଥି ବି ଗାଧି ହେଇଯାଏସି, ବାକି ଜହରଟେ ପାଏନ୍ ଆଏଲେ ବି ଡର୍ ଲାଗ୍ସି ଟିକେ। ଆଉ ଏଇଟା 28ଟା ଗେଟ୍ ଖୁଲିଛେ। ଆଉ ଦେଖୁନ୍ କେତେ ପାଏନ୍ ଯେ, ବହୁତଟେ ପାଏନ୍। ଆଉ ଭଲ୍ ଲାଗ୍ସି, ଯେତେବେଲେ ଗେଟ୍ ଖୁଲିଥିସି ଟିକେ ଦେଖି ଆଏଲେ ଭଲ୍ ଲାଗ୍ସି। ଆଉ ବହୁତଟେ ସାଉଣ୍ଡ ହଉଛେ ପାଏନ୍‌ର, ବହୁତ ଜୋର୍ ସାଉଣ୍ଡ ହେସି, କଥା ବି ନି ଶୁଭେ ହେନୁ ଥିଲେ। ବାକି ମୁଇଁ ଭିଡ଼ିଓରେ ଟିକେ ସାଉଣ୍ଡଟା କମେଇ ଦେଇଛେଁ, କାଏଁଯେକି ଭଏସ୍ ଓଭର୍ ଦେମି ବେଲେ ଟିକେ ଶୁଭାବା ବୋଲିକରି ଆବାଜଟା। ଆଉ ବହୁତ ଲୋକର୍ କମେଣ୍ଟ ଆଏସି କି ମାନେ ଆବାଜଟା ଟିକେ କମି ଯାଉଛେ ବୋଲିକରି, ଭଲ୍ୟୁମ୍ ଟିକେ ବଢ଼ ବୋଲିକରି। ତ ଘାଏ ଘାଏ ହେନ୍ତା ହେସି, ଦେଖିକରି ସବୁ ଜିନିଷ୍। ଆଉ ବେଶୀ ଆଟୁ କିଲେ କିଲେ ବି କହିନି ହେ ଘାଏ ଘାଏ, ଆଉ ଘାଏ ଘାଏ ହେସି ବି। ତ ବହୁତ ଦିନୁ କେଭୁ ଗେଟ୍ ଖୁଲଲାନ, ଏନ୍ ଦିନ ହେଲାନ, ଇ ଯେନ୍ ବର୍ଷା ହେଲା ତେଭୁନୁ ଗେଟ୍ ଖୁଲିଛେ, ବାକି ଦେଖି ଆସିନି ହଉଥାଇ। ବେଲେ ହେଦିନ ଠିକ୍ ବିଶ୍ୱକର୍ମା ପୂଜା ଥିଲା, ଆଉ କାଲିଗା, ଆଜି ତ ହେଇଗଲାନ ଶନିବାର, ଆଉ ମୁଇଁ ଭଏସ୍ ଓଭର୍ ଦଉଛେଁ ଯେନ୍। ଏଇଟା ଦେଖୁନ୍ ପାଖୁ କେନ୍ତା ଦିଶୁଛେ ଯେ ପୁରା କୁହୁଲା, ପୁରା ମାନେ ପୁରା ଧୁନିଆ ଧୁନିଆ। ଆଉ ଯେନ୍ ଜାଗାରେ ଆମେ ଠିଆ ହେଇଥିଲୁ, ସେଇ ଜାଗାରେ ବି ଏତ୍କି ଛିଞ୍ଚା ମାରୁଥାଏ ଯେ କି ପୁରା ସାମ୍ନାଟା ଭିଜି ଯିବେ ହେନ୍ତା। ଆଉ ପୁରା ଲହଡ଼ା ବି ଦେଖୁନ୍, ମତେ ତ ପୁରୀ ଭଲିଆ ଲାଗୁଥିଲା। ପୁରୀ ନୁ ହେତ୍କି ବଡ଼ ବଡ଼ ଲହଡ଼ା ଆସ୍ବା କେଁ, ବାକି ହେନ୍ତା ଲାଗୁଥାଏ। ଆଉ ଯେତେବେଲେ ପାଏନ୍‌କେ ଉତିରଲେ ନା ପୁରା କରେଣ୍ଟ ଲେଖା ଲାଗୁଥାଏ ପାଏନ୍‌ଟା। ଆଉ ଥଣ୍ଡା ବି ଲାଗୁଛେ ପାଏନ୍‌ଟା କେତନି କେତେ ଲାଗୁଥାଏ, ଆଉ ସଫା ଏଇଥର। ନହେଲେ କିନି ଅଲଗା ଥର ପୁରା ମଇଲା ମଇଲା ଥିସି ପାଏନ୍। ଏଥର ଟିକେ ବି ଘୁମାଲ ନାଇଁ, ପୁରା ସଫା ହେଇଗଲାନ ପାଏନ୍‌ଟା। ଆଉ ବହୁତ ଲୋକ୍ ଗାଧଉଛନ୍ ବି, ସେଥିର୍ ଲାଗି ସଫା ସୁଫା ଅଛେ ନା ପାନିଟା, ଭଲ୍ ବି ଲାଗୁଛେ। ନାଇଁ। ଆଉ ଇନେ ଦେଖୁନ୍, ଆଗଲି ଯଦି ଅଲଗା ଥର ବାଗି ହେଇଥିଲେ, ବିଶ୍ୱକର୍ମା ଯଦି ପୂଜାଟା ହଉଥିଲେ, ଇନୁ ଉପରେ ଯେନ୍ ହେନୁ ବସାସନ୍ ଭଗବାନ, ବହୁତ ଭିଡ଼ ହେସନ୍। ହେତକ୍ ଯାଇ ଦେସନ୍, ଅଲଗା ଦିନ ଯାଇ ନି ଦିଅନ୍, ବାକି ବିଶ୍ୱକର୍ମା ପୂଜା ଦିନେ ଭିତରକେ ଛାଡ଼ସନ୍। ବାକି ଇଥର ତ ତାର୍ ରୋଡ ନିକେ ବି ଯାଇ ନି ଦେବାର୍, ଆଉ ହେନକେ କାଣା ଯାଇଦେବେ। ଆଉ ବିଲକୁଲ ଛାଡ଼ବାର୍ ନାଇଁ। ସେ ବାଟୁ ଯିମୁ ବୋଲଥିନୁ ଯେ ଯାଇ ନି ଦେଲେ ଆମକୁ, ପୋଲିସ ସେନୁ ଜୁଗିଛନ୍, ହେଥିର୍ ଲାଗି ଆମେ ତଲ୍ ବାଟୁ ଆଇଛୁଁ। ଦେଖୁନ୍ ସେ ପାହାଡ଼ଟା ଆସିକି ପୁରା ପାନିଟା ସେନୁ ପିଟି ହଉଛେ ପୁରା, ଫିର୍ ବି ମାନେ ପାହାଡ଼ଟା ବହୁତ ଦିନୁ ହେତ୍କି ଦିନୁ ଦେଖୁନ୍ ପୁରା ଭଲସେ ଅଛେ ବି, ନାହେଲେ ପଥର ଏ ନା ସେଥିର୍ ଲାଗି। ଆଉ ମାଏଟ୍ ହେଲେ କି ଦୂର ହେତା ଯେ ହେଟା, ଯେତେ ଜୋର୍ ପାନିଟା ପିଟି ହଉଛେ ସେତି ଯେ। ଆଉ ଯେତେବେଲେ ପାନିକେ ଉତିରଲେ ନା ଲହଡ଼ାଟା ପୁରା ଖିଚି ନେଇଯିବା କେଁ ଭିତରକେ ଲେଖା ଲାଗୁଥାଏ। ବହୁତ ବଢ଼ିଆ, ଏନ୍ତା ସବୁବେଲେ ନି ମିଲେ, ବରଷକ ଥରେ ହିଁ ମିଲସି ଏନ୍ତା ମହାନଦୀର ପାଏନ୍। ନାହେଲେ ତ ମହାନଦୀ ଯେତେବେଲେ ଦେଖଲେ ସୁଖାଟା, ଖାଲି ଟିକେ ଟିକେ ପାଏନ୍ ଯାଉଥିସି, ଆଉ ସବୁଆଡ଼େ ଖାଲି ପଥର ମାନେ ଦିଶୁଥିସି। ଗଲା ଥର ଯେନ୍ ଆମେ ଆସିଥିଲୁ, ଆଉ ଯେନ୍ ଭିଡିଓଟା ମୁଇଁ ଦେଇଥିଲି, ସେତେବେଲେ ଦୁଇଟା କେତେ ଗେଟ୍ ଖୋଲିଥିଲା, ଆମେ ବହୁତ ଭିତର ତକ୍ ଯାଇଥିଲୁ। ଇଟା ତ ସବୁଆଡ଼େ ପାଏନ୍ ଭରିଥିସି, ଆମେ ଯଦି ଭିତରେ ଭିତରେ ଆମେ ଚାଲି ଚାଲି ଯାଇଥିଲୁ ପୁରା ଭିତର ତକ୍। ଇଥର ତ କେତନି କେତେ ପାଏନ୍, ଯାଇ ନି ହେବାର୍। ଆଉ ପାଏନ୍ଟା ନା ବହୁତ ଜୋର୍ ଚାଲୁଥିସି, ସେଥିର୍ ଲାଗି ଡର୍ ଲାଗ୍ସି। ଆଉ ଦେଖୁନ୍, ଆମେ ତ ବହୁତ ଏନ୍ଜୟ କଲୁ। ଆପଣମାନେ ବି ଯଦି ଚାହିଁବେ ବେଲେ ଆସୁନ୍ ଏଛେନ୍କା, ଏଛେନ୍ ବି ଗେଟ୍ ବନ୍ଦ ନାଇଁ ହୁଏ। ଆଉ ଦିନେ ଦୁଇ ଦିନ ଭିତରେ, ଏଛେନ୍ ତ ଫେର୍ ବର୍ଷା ଅଛେ। ଆଉ ଆସୁନ୍, ଦେଖିକରି ଯିବେ। ଏତ୍କି ପାଏନ୍ ହୀରାକୁଦରେ। ଆଉ ଗେଟ୍ଟା ଆଗ୍ଲି ପାଖ୍କେ ଯାଇ ଦଉଥିଲା ଆଗ ଯେତେବେଲେ, ମାନେ ମୁଇଁ ଦେଖିଛେଁ ପାଖ୍କେ ଯାଇକରି, ଏଛେନ୍ ବିଲକୁଲ ବି ଯାଇ ନି ଦେବାର୍। ଇଟା ଦେଖୁନ୍, 28ଟା ଗେଟ୍ ଖୁଲିଛେ, 28ଟା ନା? 28ଟା ଗେଟ୍ ଖୁଲିଛେ, ଆଉ କେତେ ପାଏନ୍ ଯାଉଛେ। ଗଲା ଥର ଆହୁରି ଗେଟ୍ ଖୁଲିଥିଲା ନାଇଁ? ଗଲା ଥର, ଗଲା ବର୍ଷ ଖୁଲିପାରେ ବି, ଯଦି ଜହ ବର୍ଷା ହେଲେ ଖୁଲିପାରେ। ବାକି ଗଲା ଥର ବହୁତ ଦୂର ତକ୍ ପାଏନ୍ ଥିଲା, ବହୁତଟେ ପାଏନ୍ ଥିଲା। ଇଥର ପୁରା ଉପର ତକ୍ ପାଏନ୍ ଥିଲା ଗଲା ଥର। ବାକି ଇଥର ହେତ୍କି ନିନ, କମ୍ ଖୁଲିଛେ। ମାନେ, ଆମକୁ କମ୍ ଲାଗୁଛେ, ଲେକିନ୍ ଯେ ପହେଲା ଦେଖବେ ତାହାକୁ ବହୁତଟେ ଲାଗ୍ବା। କାହିଁକି ଆମେ ଇଥିରୁ ଆହୁରି ପାଏନ୍ ଦେଖିଛୁଁ। ଆଉ ବହୁତ ବଢ଼ିଆ ଲାଗୁଛେ। ଏନ୍ତା ମାନେ ସବୁବେଲେ ଦେଖବାର୍ କେ ନି ମିଲେ ଏନ୍ତା ନଜାରା ଇନୁ। ଦେଖୁନ୍, ପୁରା ଧୁନ୍ଦଲା ଧୁନ୍ଦଲା ଦିଶୁଛେ। ଏତ୍କି ପାଏନ୍ ଯେ ପୁରା ଉପର ତକ୍ ଉଠି ଯାଉଛେ। ହାଏ ଫ୍ରେଣ୍ଡସ୍, ଆଉ ହେଟା ଆସ୍ଲୁ ସକାଲେ ବୁଲି ବୁଲା କରି, ଆଉ ଖାଇଲୁ, ଆଉ ସିଧା ଶୁଇ ପଡ଼ଲୁ। ଆଉ ଶୁଇ କରି ଉଠିଲି, ହେଟା ଘର ଦ୍ୱାର ବନ୍ଧାଲି, ଆଉ କପଡ଼ା ଲତା ଉଲି କରି ଆନିଛେଁ, ଚଉତିଛେଁ, ବାକି ରଖବାର୍ ଅଛେ ଆଲନାରେ। ସେଟା ଖାଲି କାମ୍ ବଏଲେ ହେତ୍କି ଏ। ଆଉ ରାତି ତ ରୁଟି ବନାମୁ, ଚନା ବୁତରା ହେଇଛେ, ମା ବୁତରେଇ ଦେଇଛନ୍ ଚନା, ଚନା ଆଉ ଆଲୁକେ ରାନ୍ଧମି। ଆଉ ରୁଟି ବନାମୁ, କାଏଁଯେ କି ତାର୍ ବାପା ଖାଇକରି ଆଇବେ କମ୍ପାନୀରୁ, ତାକର୍ ପେଟ୍ ହଲିଡେ ଏ। ଛୁଆମାନେ ଖେଲୁଛନ୍ ବେଲେ କିର୍ଲଉଛନ୍। ଆଉ ହେତ୍କି ଏ କାମ୍, ଆଉ ଯାଏସି କପଡ଼ା ଲତାକେ ରଖିଦେମି, ତାରପରେ ଏତ୍କେ ତୁନ୍ ତୁନା ରାନ୍ଧମି। ଆଉ ରାତି ତ ରୁଟି ବନାମୁ, ଜଲ୍ଦି ରୁଟି ବନେଇ ବି ପକାମି। ଆଉ ଇଟା ସବୁ କପଡ଼ା ହେନୁ ଗଦେଇଛେଁ ସୋଫାନୁ, ଆଉ ସବୁ ଏଇଟା ରଖିଦେମି ଏଛିନି। ଆଉ ଯେନ୍ ଯେନ୍ଟା ଆଲମାରିଥି ରଖବାର୍ କଥା ଆଲମାରିରେ ରଖମି, ଯେନ୍ଟା ଆଲନାରେ ରଖବାର୍ କଥା ଆଲନାରେ ରଖମି, ଆଉ ଯେନ୍ଟା ନୁନିଟା ମାନେ ସବୁ ବାସ୍କେଟ୍ରେ ଭରୁଛେଁ ଏଥର। କାଁ ହେଲା ଯେ କି ଦେଖୁନ୍, ଆଲନାଥି କିନି ଯଦି ତାର୍ କପଡ଼ା ରଖମି ବେଲେ ସେ ଘିଚବା ବେଲେ କିନି ଗୁଟେ ଘିଚିଲେ ପୁରା ପାଞ୍ଚଟା ପଡ଼ବା। ବେଲେ ଫେର୍ ଡବଲ୍ କାମ୍ କରବାର୍କେ ପଡ଼୍ସି। ହେଥିର୍ ଲାଗି କିନି ଏଥର ଦିନେ ଯାଇଥିଲି, ହୀରାକୁଦ ମାର୍କେଟ୍ ଯାଇଥିଲି, ତ ସେନୁ ହେନ୍ତା ବାସ୍କେଟ୍ ଥାଏ ବେଲେ, ଦେଖେଇଦେମି ବି ବାସ୍କେଟ୍ଟା, ନୁନିର୍ କପଡ଼ା ରଖ୍ଲା ବେଲେ ଆପଣମାନେ ଦେଖି ପକାବେ। ତ ସେ ବାସ୍କେଟ୍ଟା ଘିନ୍ଲି ଆଉ ସେଥି ନୁନିର୍ କପଡ଼ା ରଖୁଛେଁ। ହେନ୍ତା ସୁବିଧା ଥିଲେ ନା ମୁଇଁ ଆଲନାଟା ନାଇଁ ରଖ୍ତି, ଆଲନାଟା ଅଲଗେଇ ଦେତି, ଆଉ ହେନୁ ରେକ୍ ରଖ୍ତି, ଯେନ୍ କଭର୍ ବାଲା ସବୁଆଡ଼ୁ ଯେନ୍ ହେନ୍ତା ଥିସି, ଯେନ୍ ଗୁଡ଼ଗୁଡ଼ା ବି ଢୁକି ନି ପାରେ, ଆଉ ଆଲମାରି ଟାଇପ୍ର ରହେତା ହେନ୍ତା। ହେନ୍ତା ରଖ୍ତି। ବାକି କାଁ କର୍ମା, ସୁବିଧା ନାଇନ, ଯେବେ ସୁବିଧା ହେଲେ ଦେଖମା। ହେନ୍ତାଟା ଗୁଟେ ବହୁତ୍ ଇଚ୍ଛା ଅଛେ ମୋର୍। ମୋର୍ ନା ଘର୍ ସଜାବାର୍ ଲାଗି ବହୁତ୍ ମନ୍ ଲାଗ୍ସି। ମୁଇଁ ବଢ଼ିଆ ବଢ଼ିଆ କରି ମାନେ ଡେକୋରେଟ୍ କରତି ଘର୍ ସବୁ ଦି, ବାକି ଟାଇମ୍ ଆଇଲେ କର୍ମା, ସେଟା ବି ହେବା, ଇହାଦେ ଟାଇମ୍ ଆଏବା ଯେ, ଯେଭେ ହେଲେ। ଆଉ ଯେତେ ବି ହେଇ ପାର୍ସି କର୍ସି, ଆଉ କାଁ କର୍ମି। ଆଉ ଏଟା ମେସିନ୍ଟା ଇଆଡ଼କେ ଆନି ଯାଇଛେଁ, ଆଉ ଏଟା ମାସ୍କ ଗୁଟେ ସିଲାମି ବୋଲିକରି କପଡ଼ା ବି ରଖିଛେଁ, ସେ ଲେସ୍ ବି ରଖିଛେଁ, ସବୁ ରଖିଛେଁ। ତାର୍ ସେ କେନ୍ତା କାଟବାରେ ସେଟା, ତାର୍ ମାପ୍ ବି ରଖିଛେଁ। ଆଉ ବାକି ନୁହେଁ କରେଁ, କର୍ମି କର୍ମି ବୋଲି, କର୍ମି ବୋଲୁଥିଲି ତ ଗାନ୍ଧୀ ଚକ୍ ଗଲି, ଆଉ ନି ପାରଲି କରି। ଆଉ ଇଥି ନୁନିର୍ କପଡ଼ା ରଖ୍ସି ଦେଖୁନ୍, ଇଥି ଏନ୍ତା ଭରି ଦେଲେ ହେଇଥି ରହେସି। ନୁନି ଯେତେବେଲେ ପିନ୍ଧବାର୍ ହେବା ସେଟା ବହରାସି ନିଜେ ନିଜେ, ଆର୍ ନିଜେ ନିଜେ ଫେର୍ ପିନ୍ଧସି। ଆଉ ଏଥର ତ ଯେତେ କପଡ଼ା ତ ଦେଖୁଛନ୍, ଆଉ ଏଥର ଆହୁରି କପଡ଼ା ବାହାରି ଯିବା। ଏତେ ତ କପଡ଼ା ଅଛେ, ସେଟା ରଖିବାର୍ ଲାଗି ଜାଗା ବି ନି ହେବାର୍। ଫେର୍ ଶୀତ୍ ମାସେ ତ ସେ ସ୍ୱେଟର୍, କମଲ୍, ବେଡସିଟ୍ ବହରାଲେ ଫେର୍ କେତନି କେତେ ଜାଗା ଆବରିସି। ବାକି କାଁ କର୍ମା, ବହରାବାର୍ କେ ତ ପଡ଼ବା ନା। ଏଟା ରଖି ରୁଖା ସାଇଡ୍ ଦେଲି। ଆଉ ମୋର୍ ଭିଡିଓକେ ଫେର୍ ମୁଇଁ ଇନୁ ଏଣ୍ଡ କରୁଛେଁ। ଫେର୍ ଦେଖା ହେମା ନେକ୍ସଟ ଭିଡିଓରେ, ସେତେବେଲେ ତକ୍ ଟାଟା।